ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁ। ଆଉ ଏଟା ସକାଳ ବେଲର ଟାଇମ୍ ଥିଲା। ମୋର୍ ହଜବେଣ୍ଡ ଆନିଥିଲେ ଛତି, ପୁଆଲ ଛତି। ସ୍ପେଶାଲ ପୁଆଲ ଛତି ନାଇଁ ସେ, ଆଜକାଲ୍ କେନ ମିଲବା କହ? ଶ୍ରାବଣ ମାସ ହେଲେ ତ ମିଲସି। ଏଟା ସେ ମଞ୍ଜି ବାଲା, ମଞ୍ଜିନ କରିକିନା ବହରଉଛନ୍ କେ ପୁଆଲ ଛତି, ହେନ୍ତାଟା। ଏଟା ହେତେ ଟେଷ୍ଟ ନାଇଁ ଲାଗେ, ଲେକିନ୍ ଆହାଚେନ୍ କେନ ପାଏବ କହ ତ ସ୍ପେଶାଲଟା? ଏନ୍ତାଟା ହିଁ ମିଲୁଛେ। ଏଥି କାମ୍ ଚଲେଇଦେମା କିନି। ତ ଏଟା ପାଏ ଆନିଥିଲେ, ପୁରା ସୁଖା ଥିଲା, ବଢ଼ିଆ ଥିଲା, ଜହଟେ ବି ଧରେଇଥିଲା। ତ ଏଟାକେ ମୁଇଁ ବାଛି ଦଉଛେଁ। ଆଉ ମା ଘରେ ନାଇଁନ, ମା ଥିଲେ ତ ଇ ଜିନିଷ୍ ମତେ କରବାର୍ ବି ନାଇଁ ପଡ଼େ, ମୋର୍ ଶାଶୁ ମା କରିଦେସନ୍ ଏନ୍ତା ଜିନିଷ୍ ମାନେ। ମା ଘରେ କେହିଁ ଯାଇଛନ୍ କହମି, ବାହାର୍ ଆଡ଼କେ ଯାଇଛନ୍ ବୁଲବାର୍କେ, ଆଜ୍ ଯାଇଛନ୍ ସକାଲେ 6 ବଜେନୁ, ଆଉ 12-13 ଦିନ୍ଟେ ନାଇଁ ଆସନ୍। ମା ଘରେ ନା ଗଲେନି ସକାଲୁ, ତ ଗ୍ରୁପ୍ ହେଇକରି ଯାଇଛନ୍, ତ ସମସ୍ତେ କଥା ଲାଗିଛନ୍ କି ଟ୍ରେନ୍ ନ ନିଜର୍ ଘରର୍ ଭାତ୍ ତୁନ୍ ଖାଏମା ବୋଲିକରି, ଆଉ ସମସ୍ତେ ଅଲଗା ଅଲଗା ଜିନିଷ୍ ନେଇଛନ୍। ତ ମାର୍ ଭାଗେ ନା ଭାତ୍, ପରାଠା ଆଉ ଟୋଲ୍ ଭଜା ପଡ଼ିଥିଲା। ତ ଆମେ କେନ୍ତା କଲୁଁ କହମି, ସକାଲୁ ଦୁହି ଶାଶ୍ ବହୂ 4 ବଜେନୁ ଉଠିକରି ନା ଭାତ୍ ରାନ୍ଧଲୁ, ଟୋଲ୍ ଭାଜଲୁ, ତାର୍ ପରେ ପରାଠା ବନାଲୁ। ଆଉ ଲୋକମାନେ ଯେନ୍ ଯାଇଛନ୍ ନା, ସେମାନେ ତୁନ୍ ଆନବେ, ତ ମାନେ କଥା ଲାଗିଛନ୍ କହ ତ। ତ ରାନ୍ଧି ରୁନ୍ଧା ସାରଲୁ, ତାର୍ ପରେ ପ୍ୟାକ୍ କରିଦେଲେ ମା। ଆଉ 6 ବଜେ ସେମାନଙ୍କର୍ ବସ୍ ଥିଲା, କେନ କି, ଖରିଆର ରୋଡ୍ ନ, ଖରିଆର ରୋଡ୍ ତକ୍ ଗଲେ, ତାପରେ ସେନ ଟ୍ରେନ୍ ବସିକରି ସେମାନେ ଯାଇଛନ୍, ଆନି 12-13 ଦିନ୍ଟେ ନାଇଁ ଆସନ୍। ତ ବହୁତ୍ଟେ ଛିନା ଲାଗ୍ବା, ହେ କିନି, ନି ଥିଲେ ତ ଛିନା ଲାଗ୍ସି। ସବୁବେଲେ ମା ସାଙ୍ଗେ ଅଛୁ, ମା ଗୋ, ମା ଗୋ କରୁଛେଁ, ନାଇଁ ଥିଲେ ଛିନା ନାଇଁ ଲାଗ୍ସି କାଁ କିନି? ତ ଇଟା ଦେଖୁନ୍, ଛତିକେ ମୁଇଁ ବାଛି ପକାଲି, ଦୁଇ ଥରଟେ ଧୁଇଲି ଭି। ଥରେ ଯଦି ଧୁଇବ କେତେ ଲାଲ୍ ପାଏନ୍ ଦିଖୁଥିସିନି, ତ ଦୁଇ ନମ୍ବର୍ ଥର ଧୁଇଲି। ବାକି ଚାର୍ ଥର ପାଞ୍ଚ ଥର ଧୁଇଲେ ବି ଲାଲ୍ ପାଏନ୍ଟା କେନ ଯାଏସି, ନି ଯାଏ, ଲେକିନ୍ ନିଜର୍ ସଫା ଏ କହ, ଦୁଇ ଥର ଧୁଇଦେଲି। ଆଉ ଭଲ୍ କରି ଚିପି ଦଉଛେଁ, କାଏଁ ଛତିକେ ଭଲ୍ କରି ନାଇଁ ଚିପବ ନା ବହୁତ ସାରା ପାଏନ୍ ବାହାରି ଯିବା। ଆଉ ଇ ଛତିକେ ମୁଇଁ ରାନ୍ଧେ ନାଇଁ, ମୁଇଁ ଭାଜ୍ମି। କେନ୍ଜି କହ ତ ମା ଘରେ ନାଇଁନ, ଦୁଇଟା ମନୁଷ୍ ଅଛୁଁ, ପାଏ ଛତି ଭାଜି ଦେଲେ ଆରାମସେ ଖାଏମୁ ବଏଲି, ଆଉ ନାଇଁ ରାନ୍ଧେ। ଇ ଛତି ରାନ୍ଧଲେ ତ ଭଲ୍ ବି ନାଇଁ ଲାଗେ, କାଏଁଜି କହ ତ ବେସିଜନ୍ର ଜିନିଷ୍ ମାନେ କେନ ଭଲ୍ ଲାଗ୍ବା, ଭାଜ୍ଲେ ଯାଇ ଭଲ୍ ଲାଗ୍ବା। ତ ମୁଇଁ ଭାଜ୍ମି, ସାଇଡ୍ ଆଡ଼େ ବସେଇଛେଁ ମୁଇଁ ଭାତ୍ ଛୋଟ୍ଟି ଗଞ୍ଜ ନ, କାଏଁ ଦୁଇ ଲୋକ୍ ଖାଏମୁ, ବଡ଼୍ ଗଞ୍ଜ ବସିକରି କାଏଁ କରବ? ନେନି ଖାଏସି, ଝରି ଅଧେ ଛାଡ଼ ତାହାକେ ଆଉ ଦୁହେଁ ଖାଏମୁ। ଦେଖଲି ଯେ ଭାତ୍ ନାଇଁ ହେତେ, ତାପରେ ସାଇଡ୍ ଆଡ଼େ ମୁଇଁ କଢ଼େଇ ବସାଲିନ, ଛତିର ଭଜା କର୍ମା। ତେଲ୍ ଦେଇଦେଲି, କଢ଼େଇ ନ ତେଲ୍ ଥିଲା କହ ତ, ସକାଲେ ମୁଇଁ ପୁଡ଼ି ଛାଣିଥିଲି ଟିଫିନ୍ ଥି, ତ ସେ ତେଲ୍ ଥିଲା ବେଲେ ସେଥି ମୁଇଁ ରାନ୍ଧି ଦଉଛେଁ। ସୁର୍ଷୋ ଦେଲି, ସୁର୍ଷୋ ଫୁଟ୍ଲା, ତାର୍ ପରେ ଦେଇଦେମା ଛତି। ଆଉ କହବି କାହାର୍ କାହାର୍ ଫେଭରେଟ୍ ଏ ଯେ, ମୋର୍ ବହୁତ୍ ହି ଫେଭରେଟ୍ ଏ ଗା, ସତେ ମତେ ବହୁତ୍ ଭଲ୍ ଲାଗ୍ସି ଛତି। ଛତି ଭଜା କରବ ଯେ ଟିକେ ବାଗି ରାନ୍ଧବ ବଲେ ବି ଭାତ୍ ପଲେଇ ଯାଏସି ନା, ହେ କିନି? ତ ଦେଖୁନ୍, ମୁଇଁ ଇଆଡ଼୍ ସିଆଡ଼୍ କରିଦଉଛେଁ ଛତିକେ। ଆଉ ମୁଇଁ ତାୱା ନ ନାଇଁ, ମୁଇଁ କଢ଼େଇ ନ ହିଁ ଭାଜ୍ମି, ଆପଣମାନଙ୍କୁ ଦେଖାମି, ଆପଣମାନେ ଦେଖୁଥାଉନ୍। ଯଦି ଏନ୍ତା ନାଇଁ ଭାଜନ୍ ନା, ଘିଆ ଟ୍ରାଏ କରବେ, ବହୁତ୍ ଭଲ୍ ଲାଗୁଥିଲା। ଖାଇ ସାରିଲା ପରେ ଯାଇକି ଭିଡିଓଟା ଯାଉଛେ ନା, ହେଥିର୍ଲାଗି କହୁଛେଁ। ତ ସ୍ୱାଦ୍ ଅନୁସାର୍ ନୁନ୍ ଦେବେ, ନୁନ୍ ଟିକେ କମ୍ କରିଥିବେ, ହେଁ, ଛତି ଏତ୍କି ଦିଶୁଛେ, ବହୁତ୍ କମ୍ ହେଇଯିବା ଭାଜିଦେଲେ। ତାର୍ ପରେ ଦେଇଦେମା ଆମେ ହଲ୍ଦି, ଆଉ ଇ ହଲ୍ଦି ନି, ଆମେ ନିଜର୍ ପିସାଲା ହଲ୍ଦି, ପୁରା ମସ୍ତ ବାଲା, ଟିକେ ବାଗି ଦେଇଦେବ ବଲେ ଲାଗିଯାଏସି। ତାର୍ ପରେ ମୁଇଁ ଦେଇଦେଲି କଲର୍ ଟିକେ, ତାର୍ ପରେ ମିର୍ଚା ଗୁଣ୍ଡ ଦେମା। ଇଟା ମିର୍ଚା ଗୁଣ୍ଡ ବେଶୀ ନାଇଁ ଦେଇ, ଟିକେ ବାଗିର୍ ଦେଇଛେଁ, କାଏଁ ନିନି ଖାଏବା ନା ହେଥିର୍ ଲାଗି। ଆଉ ଇଟା ମୁଇଁ ଦଉଛେଁ ଜିରା, ଲେସୁନ୍, ଅଦାର ମତଲବ୍ ଗ୍ରାଇଣ୍ଡିଙ୍ଗ କରିଥିଲି କହ ତ, ମସଲା ବନେଇଥିଲି, ହେଟା ଟିକେ ବାଗି ଦେଲି, ବେଶୀ ନାଇଁ ଦେବେ, ଟିକେ ବାଗି ଦେବେ, ବେଶୀ ଦେଲେ ବି ଭଲ୍ ନାଇଁ ଲାଗେ। ତାର୍ ପରେ କେନ୍ତା କରବେ କହମି, ଟମାଟର୍ ଗୁଟେ କାଟ୍ବେ, ଛୋଟ୍ ଛୋଟ୍ ଖଣ୍ଡ କରିଦେବେ ଆଉ ଇନ ଦେଇଦେବେ। ଯଦି ଆପଣମାନେ ହା ଖାଏସନ୍, ମିର୍ଚା ଖାଏସନ୍ ନା, ମିର୍ଚା ବି ଦେବେ, ହଁ, ବହୁତ୍ ଭଲ୍ ଲାଗ୍ସି। ନିନି ଯଦି ନାଇଁ ଖାଇତା ନା, ମୁଇଁ ମିର୍ଚା ବି ଛୋଟ୍ ଛୋଟ୍ ଖଣ୍ଡ କାଟିକରି ଦେଇଥିତି କଞ୍ଚା ମିର୍ଚାକେ, ଲେକିନ୍ ମୋର୍ ଛୁଆଟା ଖାଏସି ରେ ବୁଆ ବଏଲି ଆଉ ନାଇଁ ଦେଲି। ଇନ ମିର୍ଚା କାଟିଦେବେ ଆଉ ଦେଇଦେବେ, କେନ୍ତା ଲାଗ୍ବା ଦେଖ୍ବେ। ଆଉ ତେଲ୍ର ମାତ୍ରାଟା ଟିକେ ଦେଇଥିବେ ଗା, ତେଲ୍ ଟିକେ ନାଇଁ ଦେଲେ ଭଜା କେନ ଭଲ୍ ଲାଗ୍ସି କିନି? ତ ତେଲ୍ ବି ଟିକେ ଦେବେ। ଆଉ ଯେନ୍ମାନେ ହିଆଡ଼େ ହଉଛେ ଫ୍ରେଣ୍ଡସ୍ ମାନେ ଭଜା ଆଉ ଭାତ୍, ଖଟା ତ ହେଲାନ। ଭାତ୍ ଗାଲିଦେମି, ଦାଏଲ୍ କହେଲି ନି ମାନେ ନାଇଁ, ଦାଏଲ୍ ନାଇଁ ଲାଗେ, ଦାଏଲ୍ ନାଇଁ ହେଲେ ବି ଖାଇ ପକାମା ବଏଲେ ନି। ମୁଇଁ ଭାବୁଛେଁ ସଲାଡ୍ ଟିକେ କରିଦେମି, ଦହି ଟିକେ ବାଗିର୍ ଅଛେ, ତ ସଲାଡ୍ କରିଦେମି, ସେ ଏକ୍ଲା ଖାଏବେ, ମୁଇଁ ତ ଖାଇ ପକାମି, ନିନି ବି ଖାଇଦେସି। ଖଟାକେ ଟିକେ ସର୍ ସର୍ କରି ସେନିଦେବ ନା ବଏଲେ ସେ ଖାଏସି, ଆଉ ଛତି ଭଜା ବି ଖାଏସି, ହେଥିର୍ଲାଗି ମୁଇଁ ମିର୍ଚା ନାଇଁ ଲଗେଇନ। ତ ଚାଲ ଯିମା, ଭଜା କେନ୍ତା ହଉଛେ ଦେଖମା, ପୁଡ଼ିଯିବା ନାଇଁ ହେଲେ। ପୁରା ମସମସା କରି ହେସି, ଟମାଟର ଗୁଟେ ଦେବ ନା, ଇ ବା ମୋର୍ ଭାତ୍ ହେଲାନ, ରହ, ରହ। ଆପଣମାନଙ୍କର୍ ସାଙ୍ଗେ କଥା ଲାଗୁଥିଲି, ହେଁ, ଆଉ ଆଇଲି ରନ୍ଧା ଘରକେ ବେଲେ ନି, ଭାତ୍ ପୁରା ଖତ୍ ଖତ୍ ହେଇଯାଉଥିଲା, ବେଲେ ତରସରେ ଗାଲ୍ନି ଆଉ ଚେକ୍ ବି ନାଇଁ କଲି ହେଲାନ କି କାଣା ବୋଲି, ହୋଇ ନ ଯାଇଥିବା ଏଖନି। ଲେକିନ୍ କିଛି ନାଇଁ, ଆମର୍ ବାପା ଥିଲେ ଡର୍ ଲାଗ୍ସି, ଆମର୍ ବାପା କହେସନ୍ ଭାତ୍ ଗିଲା ଗୁଲି ହେଲେ, ଲେକିନ୍ ମୋର୍ ହଜବେଣ୍ଡ କିଛି ନାଇଁ, ଭାତ୍ ଗିଲା ହେଲେ ବି କିଛି ନାଇଁ କହନ୍, ଟାଣ୍ ହେଲେ ବି କିଛି ନାଇଁ କହନ୍, ଯେନ୍ତା ହେଲେ ସେ ଖାଇଦେସନ୍। ଆଉ ବାପା ଥିଲେ ବଡ଼ା ଡର୍ ଲାଗ୍ସି ଭାତ୍ ରାନ୍ଧବାର୍ ଲାଗି, ଜାନିଛ ତ, ଟିକେ ଗିଲା ହେଇଗଲେ ନେ କହୁଥିସନ୍, କେଁ ଯେ ଭାତ୍ କେନ୍ତା ଗିଲା କରସ, ଟାଣ୍ କଲେ ନାଇଁ ହେତା ବୋଲି। ଲେକିନ୍ କ୍ୟା କରବ, ଜାନିକରି ତ କେହି ନାଇଁ କରନ୍ ନା, ହେଇଯାଏସି। ତ ଭାତ୍ ଗାଲିଦେଲି, ତାର୍ପରେ ଇଟା ମୁଇଁ ଛତିକେ ଟିକେ ଲେହେଟଉଛେଁ, ଛତି ବି ଟିକେ ଲଟ୍କି ବସିଥିଲା ନ। ତ ଏନ୍ତା ଘାଏକେ ଘାଏ ଛତିକେ ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କରୁଥିବି। ଦେଖିଲି ଯେ ନେ ଆର୍ ଟିକେ ବାଗି ତେଲ୍ ଲାଗ୍ବା ବାଗି ଲାଗ୍ଲା, ତ ଦେଇଦେଲି। ତେଲ୍ ଟିକେ ନାଇଁ ଦେଲେ ଭଜା ବିଲକୁଲ୍ ବି ଭଲ୍ ନାଇଁ ଲାଗେ। ହେଥିର୍ଲାଗି ଭଲ୍ କରି ଟିକେ ମୁଇଁ ତେଲ୍ ଦେଇ ଦଉଛେଁ। ଆଉ ଚଡ଼୍ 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 କରବାର୍ ତକ୍ ଛତିକେ ମୁଇଁ ଭାଜ୍ମି। ଚଡ଼୍ ଚଡ଼ାତ୍ ବଲସନ୍ ଯେ ହେନ୍ତା। ଦେଖୁନ୍, ଇଟା ଅଧାଟିଆ ବାଗିର୍ ହେଲାନ, ଇଟା ମୁଇଁ ଆର୍ ଟିକେ ଭାଜ୍ମି ପୁରା ମସ୍ତ କରି, କୁଡ଼କୁଡ଼ା ନେ ବଲସନ୍ କେ ହେନ୍ତା। ତ ଆପଣମାନେ ଏନ୍ତା କରିକି ଭାଜ୍ସ କି ବେସାର୍ କାଁ କାଣା ଦେସ ଯେ, ମତେ କମେଣ୍ଟ କରିକିରି କହବ ହେଁ, ମୁଇଁ ବି ଜାନବାର୍ ଚାହୁଁଛେଁ। ଫ୍ରେଣ୍ଡସ୍ ମାନେ, ରନ୍ଧା ସରଲା ବେଲେ ଛତି ଭଜା, ଖଟା ଆଉ ଭାତ୍ କରି ହେଇଛେ। ଆଉ ସକାଲେ ଯେନ୍ ଥିଲା କାଣା କି ଟୋଲ୍ ଭଜା, ହେଟା ଟିକେ ଅଛେ। ବେଲେ ଆଜ୍ ତ ମୁଇଁ ଭିଡ଼ିଓକେ କଣ୍ଟିନ୍ୟୁ ନାଇଁ କରେ, ଆନ୍ ଟିକେ ରେଷ୍ଟ କରମି, ତାରପରେ ମାନେ ଆଇଲେ କଣ୍ଟିନ୍ୟୁ କର୍ମା ଭିଡ଼ିଓକେ। ଇନୁ ଏଣ୍ଡ କରିଦେମି ତ ଭିଡ଼ିଓ ବହୁତ ଛୋଟ୍ ହେଇଯିବା। ତ ମତେ ତ ଲମ୍ବା କରବାର ଅଛେ ଭିଡ଼ିଓଟା। ବେଲେ ମୋର୍ ହଜବେଣ୍ଡ ଆଇବେ, ତାରପରେ ମୁଇଁ ସଲାଡ୍ ବନାମି, ତା ଭାତ୍ ତୁନ୍ ଖାଏମୁ। ଛତି ଭଜା ପୁରା ଏକ ନମ୍ବର ହେଇଛେ, ମସ୍ତ ଲାଗ୍ବା, ଟେଷ୍ଟି। ତ ଚାଲ ରଖୁଛେଁ ହେଁ, ମାନେ ଆଇଲେ ଭେଟ୍ ପଡ଼ମା, ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଠିକ୍ ଅଛେ। ଟିକେ ରେଷ୍ଟ କଲା ପରେ ମୋର୍ ହଜବେଣ୍ଡ ପଲେଇ ଆଇଲେ ଦୁକାନୁ। ତାରପରେ ମୁଇଁ ଭାତ୍ ବାଢ଼ିକିରି ଇଟା ଦୁହି ହଜବେଣ୍ଡ ୱାଇଫ୍ ଖାଉଛୁଁ ଆଉ ନିନି କରି। ତ ନିନିକେ ମୁଇଁ ରିସ୍ମି ହଉଥିଲି, ଯେତେବେଲେ ଦେଖବ ଖାଲି ମୋବାଇଲ୍ ଦେଖୁଛୁ, ବିନା ମୋବାଇଲ୍ରେ ଖାଇ ନାଇଁ ପାରୁ ବୋଲିକିରି। ତ ସେ କାଁ କରବ କହ, ନେଚ୍ କେ ପୁରା ବିରକ୍ତ ଲାଗିଯାଏସି, କେତେ ହେଲେ ମାର୍ ଦେବ ଛୁଆମାନଙ୍କୁ, ହେ କି ନି। ଆଉ ବେଶୀ ଆଇଟମ୍ ନାଇଁ ବନେଇଥାଇ, ଖଟା କରିଥିଲି, ଛତି ଭଜା ଆଉ ଭାତ୍। ମୋର୍ ହଜବେଣ୍ଡ ସଲାଡ୍ କାଟିଥିଲେ, ଦହି ସଲାଡ୍ କରି ଆମେ ଖାଇଦେଉଛୁଁ। ଦାଏଲ୍ ନାଇଁ ରାନ୍ଧିଲେ ବି ଚଲସି। ତ ଛତି ଥିଲା ଏକ ନମ୍ବର ପୁରା, ଆପଣମାନେ ଦେଖିଲେ ବି କେତେ ବଢ଼ିଆ ଦିଶୁଥିଲା ଛତିଟା ଯେ। ଟିକେ ବାଗିର୍ ଖାଇଦେଲେ ବି ଭାତଟା ପଲେଇ ଯାଉଥିଲା। ସାଇଡ୍ ଆଡ଼େ ମୋର୍ ହଜବେଣ୍ଡ ବସିଛନ୍ ଆଉ ତାଙ୍କର୍ ବନାଲା ସଲାଡ୍ ତ ବହୁତ ଭଲ୍ ଲାଗୁଥିଲା। ଦହି ଟିକେ ଦେଇଥିଲେ, ତାରପରେ ଯେନ୍ ଚାଟ୍ ମସଲା ନାଇଁ ଥିସି କେଁ, ଚାଟ୍ ମସଲା ଦେଇଥିଲେ ବେଲେ ତାର୍ ଟେଷ୍ଟ ଭଲ୍ ଲାଗୁଥିଲା। ତ ଦେଖୁଛ କେଁ ନିନିକେ, ମୋବାଇଲ୍ ଦେଖି ଦେଖି ଭାତ୍ ଖାଉଛେ। ଆପଣମାନଙ୍କର ଛୁଆମାନେ କେନ୍ତା କରସନ୍ କହବ ତ? ମୋର୍ଟା ତ ଯାହା କରସି ଯେ ନାଇଁ କହମି, ବହୁତ୍ ରିସ୍ମି ବି ଲାଗ୍ସି କେହିଁ କେହିଁ ପହଦାଲ। ଆଉ କହମି କେଁ, ଇଟା ସବୁ ଆମର୍ ଗଲତି ଏ ମା ବୁଆର୍, ଜାନିଛ ତ, ଯେନ୍ ମୋବାଇଲ୍ ଦେଖେଇଛୁଁ ଇଟା ଛୁଆ ବେଲେ। କାଁ କର୍ମା କହ, ଦେଖେଇଛୁଁ ତ, ଯେନ୍ ଟାଇମ୍ରେ ନାଇଁ ଖଉଥିଁ, ମୋବାଇଲ୍ ଦେଖି ଦେଖିକିରି ଖୁଆଲା ଖୁଆଲା, ଆନି ବଡ଼୍ ହେଲେ ବେଲେ ତାଙ୍କର୍ ଆଦତ୍ ହେଇଗଲା। ଛାଡ଼, ବଡ଼୍ ହେଲେ ସୁଧରିବା ନ, ହେ କି ନି। ଆଉ କାକେର୍ଟା ନା ଟିକେ ଜଷ୍ଟ ପିତା ଲାଗୁଥିଲା, ନାଇଁ ଲାଗ୍ସି କେଁ ଗୁଟି ଗୁଟି ପିତା କାକେର୍ ମାନେ, ତ ହେନ୍ତା ଟିକେ ଲାଗୁଥିଲା। ଆଉ ଖାନା ଥିଲା ଏକ ନମ୍ବର ଟେଷ୍ଟି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଲାଇକ୍ ଟେ କରବେ, କମେଣ୍ଟ କରବାଟା ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲ୍ରେ କିଏ ନୂଆ ଥିବେ ନା, ତ ସବସ୍କ୍ରାଇବ୍ ଟେ କରି କରି ଯିବେ ହେଲା।